ଲେ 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 ଲେ, ଖେଲବା ବେଲେ ନାଇଁ ଦେଲେ ନାଇଁ ଚଲେ, କାଲି ଛେଲ୍ ପକାଲା ରେ ପାଁରେ ପେଟି। ତୋର୍ ଡେଲିକେ ମୋର୍ ପାଟି ଖଣେ ଖଣେ ଗଲା ଫିଟି, କାଲି ଛେଲ୍ ପକାଲା ରେ ପାଁରେ ପେଟି। ରସରକେଲି ରେ, ମୁଇଁ ତ ହେବି ବର୍ ପିଲା, ତୁଇ ହେବୁ କନିଆ, ଧରମଗଡ଼େ ଘିନି ଦେବି ଦର୍ପଣ ପାନିଆ। ବାସମଙ୍ଗ ମଙ୍ଗନିଆଲି, ପର୍ଦା ଶାଢ଼ୀ ପିନ୍ଧି କରି ନେଇ ବୁଲବୁ ଟହଲି। ଗଞ୍ଜା ତଲକେ କୁକରା ଖେଲା ଧାନକେ, ସୁକେ ସୁକେ ନିନ୍ଦା କଲା ମୋର୍ ପୁର୍ରା ହଲକେ। ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ଦେଖନ୍, ଆମର ଏଇ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକ ତ ଘର ଘର, ଗାଁ ଗାଁକେ ଯାଇକରି ଯେନ୍କି ଲୁପ୍ତ ହେଲା କଳାକାରମାନଙ୍କର ଗୋଟେ ତାଙ୍କର କଳାକେ ପ୍ରଚାର ପ୍ରସାର କରବା ଲାଗି ଆମେ ଯେନ୍ ପହଞ୍ଚି ଆସିଛୁଁ ଆଜି ଅଏଁଲାଜୋର ଗାଁ। ଆଉ ଅଏଁଲାଜୋର ଗାଁ ବୋଡ଼େନ ପଞ୍ଚାୟତ, ଧର୍ମଗଡ଼ ବ୍ଲକ, ଜିଲ୍ଲା କଳାହାଣ୍ଡି। ଆଉ ସେ ଗାଁରେ ଏନ୍ତା ଜଣେ କଳାକାର ପ୍ରତିଭା ଅଛନ୍, ତାଙ୍କର କଳାଟା ଲୁପ୍ତ ହେଇ ରହିଯାଇଛେ, କିନ୍ତୁ ଦର୍ଶକ ବନ୍ଧୁମାନେ ନେଇ ଜାଣବାର୍ ତା। ଆଜି ଆମର କଳାକାର ମହକରେ ସେ ଆଜ୍ଞାକେ ଭେଟମା। ଆଉ ତାଙ୍କର ନାଁ ହେଲା ଗଗନେଶ୍ୱର ନାଗ। ଆଉ ସେ ଆଜ୍ଞା ଅନେକ ଗୁଡ଼ା ହଲିଆ ଗୀତ, ଯେନ୍ଟା କି ଆମର ପ୍ରତିବାଦୀ ଆଉ ବିହାଘରିଆ ଗୀତ, ଆମେ ସାକ୍ଷରତା ଗୀତ, ଅନେକ ଗୀତ ତାଙ୍କର ମୁହଁରୁ ଶୁଣମା। ଆଉ ସେ ଗୋଟେ ସୁନ୍ଦର କଳାକାର ଏ, ଆଉ ତାଙ୍କର ସେ କଳାକାରଟା ଯେନ୍ଟା କି ଭତ୍ତା ବି ପାଉଛନ୍ ଏବେ ବର୍ତ୍ତମାନ ଆମର ବ୍ଲକ ସ୍ତରୀୟରେ। ତ ଆସନ୍, ସେ ଆଜ୍ଞାକେ ଭେଟମା ଆଉ ତାଙ୍କଠାରୁ ତାଙ୍କର ପରିଚୟ ଜାଣମା ଆଉ ତାଙ୍କର କିଛି ଗୀତ ଶୁଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ମୋର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣକେ ସ୍ୱାଗତ। ବହୁତ ଧନ୍ୟବାଦ ହେ। ମୋର୍ ନାଁ ଗଗନେଶ୍ୱର ନାଗ। ଆଜ୍ଞା। ଗ୍ରାମ ଅଏଁଲାଜୋର, ପଞ୍ଚାୟତ ବୋଡ଼େନ। ମୁଁ ଚାଷ କାମରେ ଆଗ ପାଠ ପଢ଼ା ଛାଡ଼ି କରି ଚାଷ କାମରେ ଏକା ଥିଲି। ଆଜ୍ଞା, ଆଜ୍ଞା। ତାରପରେ ବାପା ମା ଯେତେବେଲେ ପାଠ ଦୁଇ ଏକର ପଢ଼ି ଥରେ ବୋଲିକରି ସେ କହେଲେ, କହେଲାକେ ନିକି ଯାଇକରି ପାଠ ପଢ଼ଲି, ସପ୍ତମ ପତେ ମୁଇଁ ପଢ଼ିଛେଁ। ଆଜ୍ଞା, ଆଜ୍ଞା। ତାପରେ ସପ୍ତମ ପଢ଼ଲା ବେଳକେ ମ୍ୟାରେଜ୍ କରିଦେଲେ। ଆଜ୍ଞା। ମ୍ୟାରେଜ୍ କଲାକେ ତ ଆରେ ପାଠ ବନ୍ଦ ହେଇଗଲା ନା। ଆଜ୍ଞା, ଆଜ୍ଞା। ଜମି ବାଡ଼ି ଚାଷରେ ଏକା ଦେଖିଲି ଆଜ୍ଞା। ତାରପରେ ଆମର ବେଲେ 1995-90 ସାଲରୁ ଆଜ୍ଞା। ଆମର ପଡ଼ାରେ ଗୋଟେ ଅର୍ଜୁନ କଲା ନାଟ କଲେ। ସାର୍। ଅର୍ଜୁନ କଲା ନାଟ କଲେ, ଚିନ୍ତାମଣି ଗୁରୁ ହଉଛି ସେଟା ଆମର ଗୁରୁ। ଚିନ୍ତାମଣି, ଆଜ୍ଞା। ତାରପରେ ପୂର୍ଣ୍ଣଚନ୍ଦ୍ର ସାହୁ, ଆଜ୍ଞା। ତାକର ପଡ଼େ ଗୋଟେ ଶାମ୍ବ ବିବାହ କଲେ। ଆଜ୍ଞା। ସେନୁ ସେମାନେ ଗୋଟେ ଗୁରୁ ହେ, ସେନେ ମୁଇଁ ଯାଇକରି ନାରଦ ଭୂମିକାରେ ବି ପଦେ କହେଲି। ଆଜ୍ଞା, ଆଜ୍ଞା। ଆରୁ ବର୍ଷେ 2 ବର୍ଷ ଟିକେ ଚଲାଲି ସେନେ। ତେନକେ ତାରପରେ ଆମର ଗାଁ, ଆମର ପଡ଼ାର ଲୋକ ବେଲେ ଯେ, "ନାଇଁ ବାବୁ, ଆମର ତ ନାଟ ଚାଲୁଛେ, ତୁଇ ଆମର ବାଟେ ଆ।" ବେଲାକେ ସେନୁ ଆସଲି। ସେନେ ଆସିକରି 1990 ସାଲେ ହେଲା, 5 ବର୍ଷ ସେନେ, 2 ବର୍ଷ ସେନେ କଲି, 3 ବର୍ଷ ଏନେ ହେଲି। ଆଜ୍ଞା, ଆଜ୍ଞା। ତେନକେ ସେନେ ନାରଦ ଭୂମିକା ଅଭିନୟ କରିଥିଲେ? ହଁ, ନାରଦ ଭୂମିକା। ଆପଣଙ୍କର ପହେଲା ମଞ୍ଚରେ ପହେଲା କଳାକାରିତା ନାରଦ ଭୂମିକା କଲେ। ଭୂମିକା। ଏବେ ନାଟରେ ଆପଣ ଅଭିନୟ କରବାର୍ ଲାଗି ସୁଯୋଗ ମିଲଛେ କି ନାଇଁ ଆପଣକେ? ଏବେ ଅଭିନୟ ସୁଯୋଗ ମୁଇଁ ନାଇଁ କରବାର୍ ନା ଆଜ୍ଞା, ମୋର ବି ଟାଇମ୍ ତ ଏବେ 60-62 ହେଇଗଲା। ଆଜ୍ଞା। ଏବେ ସୁଯୋଗ ନାଇଁ ମିଲବାର୍ ନା, ଆର୍ ମୁଇଁ ନାଟରେ ଟିକେ ଚେଷ୍ଟା କରସି, ଲୋକକେ ସଂଗ୍ରହ କରସି, ଯୋଗାଯୋଗ କରୁଛେଁ। ତ ଏ ଯେନ୍ ଆପଣ ବ୍ୟାଜ୍ ପାଇଛନ୍, ଏଟା ବ୍ୟାଜ୍ କେନ୍ଥିର୍ ବେଲେ ଆଜ୍ଞା? ଏଟା ହଉଛି ଆମର କଳାହାଣ୍ଡି କଳାକାର। ଆଜ୍ଞା। ଏଟା ସ୍ୱାଙ୍ଗ କଲାରେ ମୁଇଁ ପାଇଥିଲି। ଆମର ବେଲେ ସେଟା ଚାଲିଥିଲା ବିହାଘରିଆ ଗୀତ ଆଜ୍ଞା। ଆଜ୍ଞା। ବିହାଘରିଆ ଗୀତ ସେଟା ଧାଙ୍ଗରି ଧଙ୍ଗରା ସବୁ ଏଟା ରାତ ସକାଲ ପତେ ନାଚୁର ଥିବା ଏଟା। ଆଜ୍ଞା, ଆଜ୍ଞା। ପ୍ରତିବାଦୀ ଗୀତ ବି ଚାଲେ ଆଜ୍ଞା। ଆଜ୍ଞା। ପ୍ରତିବାଦୀ ଆମର ଅନ୍ୟ ଗାଁର ଜିନ୍ ପାର୍ଟି ବର୍ ଯିମୁ, ସେ ଗାଁର ଲୋକ ଆମର ସେନେ ଏଟା ପ୍ରତିବାଦୀ ଚାଲେ। ଓ ସେ ଗୀତ ପଦେ ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍। ସେଟା ଦୁଇ ପଦ କହେସି ଆଜ୍ଞା। ଆଜ୍ଞା, ଆଜ୍ଞା। ସେଟା ପାଲିଆ ଗୀତ ଆଜ୍ଞା। ଆଜ୍ଞା। ଏ ଲେ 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 ଲେ, ଖେଲବା ବେଲେ ନାଇଁ ଦେଲେ ନାଇଁ ଚଲେ, କାଲି ଛେଲ୍ ପକାଲା ରେ ପାଁରେ ପେଟି। ତୋର୍ ଡେଲିକେ ମୋର୍ ପାଟି ଖଣେ ଖଣେ ଗଲା ଫିଟି, କାଲି ଛେଲ୍ ପକାଲା ରେ ପାଁରେ ପେଟି। ଆହା ତୁମ ବଡ଼ ଆଜ୍ଞାନୀ ମୁକ ସଙ୍ଗେ ବାଦ ଲଗାଅ ଜାଣି, ବ୍ରହ୍ମା ବିଷ୍ଣୁ ହର ପୁଣି କେଉଁଠାରେ ହେଲେ ଜନ୍ମି? ଶୁଣ ଶୂନ୍ୟର ଭାବ, ଜଳ ନାହିଁ ସ୍ଥଳ ନାହିଁ, କେଉଁଠି ବସତି କରିବ? ଶୁଣ ଶୂନ୍ୟର ଭାବ। ଏ ତୁମେ ବଡ଼ ମହାଜ୍ଞାନୀ ମୁକ ସଙ୍ଗେ ବାଦ ଲଗାଅ ଜାଣି, ବ୍ରହ୍ମା ବିଷ୍ଣୁ ହର ପୁଣି କେଉଁଠାରେ ହେଲେ ଜନ୍ମି? ଶୁଣ ଶୂନ୍ୟର ଭାବ। ଜଳ ନାହିଁ ସ୍ଥଳ ନାହିଁ, କେଉଁଠି ବସତି କରିବ? ଶୁଣ ଶୂନ୍ୟର ଭାବ। ଆହା, ଲଙ୍କାପୁର ପ୍ରଥମରେ କିଏ ରହିଥିଲା, ଦ୍ୱିତୀୟରେ କିଏ ସେ ପାଇଲା, ତୃତୀୟରେ କିଏ କରୁଥିଲା ଭୋଗ, ଚତୁର୍ଥରେ କିଏ ଦେଲା ଯୋଗ? ଧନ୍ୟ ଧନ୍ୟ ମହାପ୍ରଭୁ ବିଧାତା କରିଛ, ପଣ୍ଡିତମାନଙ୍କୁ ବାଛ, ପଣ୍ଡିତମାନଙ୍କୁ ବାଛ, ଧନ୍ୟ ଧନ୍ୟ ମହାପ୍ରଭୁ ବିଧାତା କରିଛ। ଲଙ୍କାପୁର କାହାର ସାପ୍ୟରେ ବଙ୍କା ହୋଇଲା ହୋ, କାହାର ସାପ୍ୟରେ ବଙ୍କା ହୋଇଲା? ଦୟାଲୁ ପଣ୍ଡିତ ହେଲେ ବୁଝି ତୋ ପଣ୍ଡିତ ବାଲା, ପଣ୍ଡିତ ପଡ଼ିଛୁ ଧରା। ନାଇଁ ହେବୁ ତରା ତରା, ନାଇଁ ହେବୁ ତରା ତରା, ପଣ୍ଡିତ ପଡ଼ିଛୁ ଧରା। ଇଟା ପ୍ରତିବାଦୀ ଗୀତ ଆଜ୍ଞା। ଇଟା ପ୍ରସନ୍ନ, ଇଟା ପଢ଼ସି। ଟିପିର ଗର୍ଜନ କିରେ ବୁନ୍ଦର ଛେଦନ, ନଅ ଅକ୍ଷର 13 ପଦ କାହାର ଭାର୍ଜନ? ଯେ ଗାଇବ ରାମ ରତନ ଗାଇଲେ କେଡ଼େ ଯତନ, ଆମେ ପୁନି ଜାନିଚୁଁ ଗା କୁସେରୀ ପେଲା। ଛେଦା ଛେଦା ବେନ୍ଦା ବେନ୍ଦା ରସ ଗଲି ଗଲି ଗଲା, ଆମେ ପୁନି ଜାନିଚୁଁ ଗୋ କୁସେରୀ ପେଲା। ବହୁତ ସୁନ୍ଦର ଲାଗଲା ଆଜ୍ଞା। ମାନେ ଯେନ୍କି ଲୁପ୍ତ ହେବା ଗୀତଟା ଟିକେ ଆମର କଳାକାର ମୁହଁରେ ଶୁଣେଇଦେଲେ। ହଏ ଆଜ୍ଞା। ଆପଣ ଯେନ୍ କଳାକାର, କଳାହାଣ୍ଡି କଳାକାର, ଆପଣ ବ୍ୟାଜ୍ ବି ପାଇଛନ୍। ହଁ। ତ ଏଇଟା ମାନେ ପ୍ରତିବାଦୀ ଗୀତ ଥିଲା। ପ୍ରତିବାଦୀ ଥିଲା। ଆଜ୍ଞା। ତାରପରେ ସମ୍ବଲପୁରୀ, ଆଜ୍ଞା। ଯେନ୍ଟା ସମ୍ବଲପୁରୀ ଚଲାଲେ ସମ୍ବଲପୁରୀ ଚଲୁ। ଆଜ୍ଞା, ଯେ ସମ୍ବଲପୁରୀ ଗୀତ ପଦେ ଆମର ଦର୍ଶକ ବନ୍ଧୁ ଟିକେ ଶୁଣେ। ଠିକ୍ ଅଛି। ରସର କେଲିରେ ତୁଇ ସାଜିଛୁ ମୟୂର ପକ୍ଷୀ, ଧରିଛେ ଧନୁ ଶର। ହାୟ ରେ ଗୁରି ପାଗୁରି ଝୁରବୁ ନୁରି ନୁରି, ବେଲସରିଆ ଛତି ଦମ କରିଥା ଛାତି, ସଜନା ଗଛର ଛାଲି ଭରସି ଥିବୁ ଶାଲି। ପଣକାଚେରେ ବସଲା ଡାଲେ ଅଲଗେ ଆଛେ ମଚା। ଲାଚବି ବୋଲି ବନୁଆ ପିଲା ନାଗରି, ଧରିଛେ ଗୁଲୁଚା ରାମା ରୁମକୁ ଝୁମା। ଧର ପଏସା ଗାଡ଼ି ଖରଚା ନାଗରି, ଦେଖି ଯା ସିନେମା ରାମା ରୁମକୁ ଝୁମା। ରସର କେଲିରେ ଗୁରୁଗୁନିଆ ପିଲା ମୁହିଁ ଜାନସି ଓସୋ କଷା, ଗୋଟେ ମନ୍ତର ପକେଇ ଦେଲେ ହେବୁ ଉଠା ବସା। ଲାଗରେ ମୋର ନିଶା, ଓଦ୍ରି ଯିବା ଖୋସା, ଲାଲ ମୁଚକି ହସା, ଆସି ମଦେ ଲେସା, ଦିନ ଦୁଇଟା ଗଲେ, ପଡ଼ବୁ ଝୁରି ଜାଲେ, କେନ୍ତା ମିଠା ଖଟା, ବରକଣିଆ ଅଠା, ଏକାଥରକେ ଲଟକି ଯିବୁ ସଜନୀ, ନେଇ ହେବୁ ନା ଥଟା ରାମା ରୁମକୁ ଝୁମା। ମୋର ମଏନି ଲାଗିଗଲେ ନନୀରେ, ଦୁଇ ଗାଲେ ଦେବୁ ଚୁମା ରାମା ରୁମକୁ ଝୁମା। ରସର କେଲିରେ ସରଗି ପତର ଦନା କିରେ ସାହାଜ ପତର ଦନା, କେଁ ହେଲା ହୋ ଶ୍ୟାମ କଟା ମନକେ କଲ ଉନା। ତୁମର ଯଦି ରାଜି ଅଛେ ସଙ୍ଗାତ, ବଲେ ଧରବି ଡେନା ସାଙ୍ଗ ସରଗି ଡାଙ୍ଗ ତ। ଦୁଃଖର ସୁଖର କଥା ହେମା ସଜନୀ, ଦେ ତ ଟିକେ ଭାଙ୍ଗ ସାଙ୍ଗ ସରଗି ଡାଙ୍ଗ ତ। ରସର କେଲିରେ ମୁଇଁ ତ ହେବି ବର ପିଲା, ତୁଇ ହେବୁ କନିଆ, ଧରମଗଡ଼େ ଘିନି ଦେବି ଦର୍ପଣ ପାନିଆ। ବାସ ମଙ୍ଗ ମଙ୍ଗ ନିଆଲି, ପର୍ଦା ଶାଢ଼ୀ ପିନ୍ଧି କରି ନେଇ ବୁଲବୁ ଟହଲି, ଲିଆ ଘିନି ଖିଆ ପରଲି, ଚମକି ଚମକି ନେଇ ଚାଲବୁ ଦେଖ ପଡ଼ବୁ ସରଲି। ଧରମଗଡ଼ର ହାଟେ ବେଲ ବୁଡ଼ାକେ ଜଗିଥିବୁ କଚରି ଯିବାର ବାଟେ, ବାଛି କରି ଘିନି ଦେବି ସଜନୀ, ଚେରି ମୁଡ଼ି ଗୋଟେ ସାଙ୍ଗ ସରଗି ଡାଙ୍ଗ ତ। ଛିନା ଛକା ଦେଖି କରି ସଜନୀ, ଝରକା ବାଟେ ଡଙ୍ଗ ସାଙ୍ଗ ସରଗି ଡାଙ୍ଗ ତ। ରସର କେଲିରେ ଚୈତ ମାସର ଖରା ଖରା, ଜେଠ ମାସର ଖରା, କେଣକେ ଯିବୁ ପଣକା ଫାସେ ପଡ଼ି ଯିବୁ ଧରା। ଆରେ ମୟୂର ପକ୍ଷୀ ସେନ ପାଉଡର ମାଖି ହେସୁ ଛାଏଁ ଦେଖି ଦେଖି, ବିଜଲି ବତୀ ରାନୀ, ଲାଲ କପଟା ସିନ୍ଦୁର କଜଲ ଯାଇଛେ ତୋତେ ମାନି, ଆଖିର କଜଲ ଡବା, ତୋର ଲାଗି ତ ଯାହା ପଡ଼ି ଯୋ ଜୀବନ ଗଲେ ଯିବା। ଆଜ୍ଞା, ବହୁତ ସୁନ୍ଦର ଲାଗଲା। ଏଟା ବି ଯାହା ହଉ, ମାନେ ଏଇଟା ଗୋଟେ ସମ୍ବଲପୁରୀ ବିହାଘର ଗୀତରେ ବି କାମ ଦିଏ। ହଁ, ହଁ। ଆଜ୍ଞା, ତେନେ ବାଜନା ବି ଇନେ ବାଜେ। ବାଜେ। ଆଉ ଗୋଟେ ଆମର ଏଇଟା କହେସିଁ। ଆଜ୍ଞା, ଆଜ୍ଞା। ଭଏନୀପାଟନେ ବନ୍ଧୁ ବାନ୍ଧିଛେ ନୀଲ ଧଙ୍ଗଡ଼ା ମାଝି, ମୋର୍ ପିଲାକେ ତୋର୍ ଟୁକିଲକେ କେଁ ବୋଲୁଛେ ପାଞ୍ଜି, ତୁମର୍ ଟୁଣର୍ ବଚନ ଗୋଟେ ଆମକେ ଦରକାର, ଜୁହାର ହୋ ଗୁରୁ ବୁଡ଼ା ଗାଁର୍ ଖଡ଼ିକାର, କଟା ଛଟା କରି ଦିଅ ଖଡ଼ି ଦୁଇ ଗାର୍, ଜୁହାର ହୋ ଗୁରୁ ବୁଡ଼ା ଗାଁର୍ ଖଡ଼ିକାର। ପିଲାର୍ ଲାଗି କନିଆ କଲି କନିଆର୍ ନା ଲକ୍ଷ୍ମୀ, ଗଲା ବଛରେ ଘର୍ ଯାଇଥିଲା ମାଙ୍ଗ ପୁନି ଭଙ୍ଗା ପଞ୍ଚମୀ, ପିଲାର୍ ଜନମ୍ 53 ସାଲେ ଦଶରା ଜନର୍ ପୁନି, ଟିପନି ଖଣେ ଥିଲା ଆଜ୍ଞା ଭିଜି ଗଲା ପାନି, ମାର୍ କୋଲକେ ବେଲ୍ ଯାଇଥିଲା ହୋଇଥିଲା ସୋମବାର, ଜୁହାର ହୋ ଗୁରୁ ବୁଡ଼ା ଗାଁର୍ ଖଡ଼ିକାର, କଟା ଛଟା କରି ଦିଅ ଖଡ଼ି ଦୁଇ ଗାର୍, ଜୁହାର ହୋ ଗୁରୁ ବୁଡ଼ା ଗାଁର୍ ଖଡ଼ିକାର। ଆଜ୍ଞା, ବହୁତ ସୁନ୍ଦର ଲାଗଲା ଆଜ୍ଞା। ଯାହା ହଉ, ଗୋଟେ କଥା, ଆଉ ଗୋଟେ କଥା, ଏଇ ଗୀତଟା ଆପଣ ନିଜେ ଲେଖିଛନ୍ ନା କେନୁ ଲେଖା ଆଣିକରି ଆପଣ ନିଜେ? ଏଇଟା ଆଗ ଆଜ୍ଞା, ପ୍ରଥମରେ, ପ୍ରଥମ ଫାଷ୍ଟ କରି ବେଲେ ମୁଇଁ ଆମର ସରଗିଗୁଡ଼ା ଆଜ୍ଞା, ଆଜ୍ଞା। ପାଲିଆ ଗୀତ ଯେନ୍ଟା ମୁଇଁ ଗାଇଲି, ସେଟା ହଉଛେ ଆମର ସମ୍ବଲପୁରୀ ସତ୍ୟନାରାୟଣର ଗୀତ। ଆଜ୍ଞା, ଆଜ୍ଞା, ଆଜ୍ଞା। ଏଇଟା। ଏ ଗୀତ। ହଁ। ଆରୁ ପାଲିଆ ଗୀତ ଯେନ୍ଟା ଆମର ଈଶ୍ୱରାମ ରିଖିରାମର ଗାନା। ଆଜ୍ଞା, ଆଜ୍ଞା। ଏନ୍ତି ଗୀତ ମାନକେ ଆପଣ ଘୋଷି କରି, ହଁ। ମାନେ ତିନ୍ ରାତର ଗୀତ ଘୋଷିଲି ଆଜ୍ଞା। ଆଜ୍ଞା। ପାଞ୍ଚ ପୁଟି ଧାନ ଦି କରି ତିନ୍ ରାତ ଗୀତ ଘୋଷି କରି ମୁଇଁ ବିହା ଘରେ 3 ଦିନ ପତେ ଲଡ଼େ। ତ ବିହାଘର ନେ 3 ଦିନ ପତେ ଲଢ଼ଲେ ଆପଣ ପ୍ରାଇଜ୍ ଫ୍ରାଇଜ୍ ମିଲେ କି? ପ୍ରାଇଜ୍ ମିଲେ। ଆଜ୍ଞା। ପ୍ରାଇଜ୍, ଲୋକ୍ ବି ଖୁସି ହନ୍, ମା ବହେନ୍ ମାନେ ଆମକେ ମକେ ନାଇଁ ଛାଡୁଥି ନା ସବୁବେଲେ। ତାରପରେ ଆମପାଣି ନେ ବି ଲାଗିଗଲି ଯେ ଗୋଟେ ବିହାଘର, ସାହୁ ଲୋକର ବିହାଘରେ। ସେମାନେ ମା ବହେନ୍ ପାଞ୍ଚଟା ହେଇଥିଲେ, ମଦ ଲୋଡ କରି ପିଇଲେ, ମୁଇଁ ଜଣେ ଲୋକ୍ ସେନେ ଗୀତ ଲଢ଼ାତି। ଗୀତ ଲଢ଼ାତି। ସେମାନେ ଲାଗଲେ, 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 କୁକୁରା ଡକିଆ ଡୁକି ସେମାନେ ଅହରଲେ। ତ ସେଲର୍ ଗୀତ ପଦେ ଶୁଣେଇ ଦେନ୍ ନି ଆମର ଦର୍ଶକ ବନ୍ଧୁ ମାନକେ। ତ ଆମର୍ ପୁରାଣକେ ସେମାନେ ମନ୍ ନି କରି। ଆଜ୍ଞା। ଖାଲି ଛଡ଼ ରସ, ମୁଇଁ ଏବେ ଯେନ୍ଟା କହେଲି, ଏ ସର୍ବ ଧଙ୍ଗଡ଼ା ଧାଙ୍ଗଡ଼ି ବେଲେ ଛାଏଁ ଦେଖି ଚାଲୁଥିବ ଛିନା ମାଏ ଧାନର ବେଲେ, କୁକୁରା ଡାକିଲା କୁକୁରା କୋନେ। କାଏଁ କଥା କହିଥିଲ ଉଠ ହୋ ସଙ୍ଗାତ ମନେ, କୁକୁରା ଡାକିଲା କୁକୁରା। ଇ ଗାନା ମାନକେ ସେମାନେ ପସନ୍ଦ କରନ୍। ଆଜ୍ଞା, ଆଜ୍ଞା, ଆଜ୍ଞା। ଆର୍ ଇ ପୁରାଣ ଚର୍ଚ୍ଚାକେ ସେମାନେ ପସନ୍ଦ ନାଇଁ କରି। ତ ପୁରାଣ ବି ଚର୍ଚ୍ଚାରେ ବି ଗୀତ ଅଛେ? ଅଛେ। ତ ସେ ଗୀତ ପଦେ ଆମର ଦର୍ଶକ ବନ୍ଧୁ ଟିକେ ଶୁଣେଇ ଦିଅ। ଓଙ୍କାର ଗାୟତ୍ରୀ ଦେବୀ ଦନ୍ତେଶ୍ୱରୀ ଦଣ୍ଡପଟି ଆଣି ପଦେ। ପଞ୍ଚୁପାଲ ନବଗ୍ରହ ଦିଗପାଲ ଇଷ୍ଟକୁଲ ଦେବ ବନ୍ଦେ ଯେ ମତେ ସାହା ହୋଇବା। କଣ୍ଠେ ବସି ପଦ କହିଦେବା, ମାନୁଷ ପୂଜା ମୋର ଘେନିବା, ଚତୁରୀ ଗାୟକ ଖଞ୍ଜି ହେବା, ଠିକଣା ପ୍ରତି ଉତ୍ତର ଦେବା ଯେ ମତେ ସାହା ହୋଇବା। ଠିକଣା ପ୍ରତି ଉତ୍ତର ଦେବା ଯେ ମତେ ସାହା ହୋଇବା। ମାୟା ଦେ ରୁକୁଣୀ ଦଣ୍ଡପଟି ଆଣି ଜୟ ଦେବୀ ଦନ୍ତେଶ୍ୱରୀ। ଶାରଦେ ବରଦେ ମଙ୍ଗଳା ଶ୍ରୀପାଦେ ଜଣାଏ ଶୁଣ ଗୁହାରି ଯେ ମୋର ଘେନ ବିନୟୀ। କଣ୍ଠେ ବସି ପଦ ଦିଅ କହି, ପ୍ରତି ଉତ୍ତର ଦେଉ ବୁଝାଇ। ମାନୁଷ ପୂଜାରେ ତୋଷ ହୋଇ ଯେ ମୋର ଘେନ ବିନୟୀ। ମାନୁଷ ପୂଜାରେ ତୋଷ ହୋଇ ଯେ ମୋର ଘେନ ବିନୟୀ। ସୁଯୋଗ ସୁଭାଗେ ଭେଟିଲି ସୁରଙ୍ଗେ ବନ୍ଧୁ ଡାକ ପରି ଲାଗେ। ଚତୁରୀ ସୁଶୀଲା ଭେଟ ହେଲ ଭଲା ଲଭିଲି ଅରସା ପାଗେ ଯେ ଆସ ପାଶକୁ ବନ୍ଧୁ। ଟେକି ଭାସ ତଲେ ପନ ଇନ୍ଦୁ, ପାରି କରିଦେ ମଦନ ସିନ୍ଧୁ, ମନ ରାଜି ହେଲେ କିଏ ରେଧୁ, ଚଖାଇ ଦେ ଛନା ପଣା ବନ୍ଧୁ ଯେ ଆସ ପାଶକୁ ବନ୍ଧୁ। ଚଖାଇ ଦେ ଛନା ପଣା ବନ୍ଧୁ ଯେ ଆସ ପାଶକୁ ବନ୍ଧୁ। ବିହି ଘଟାଇଲା ପୂର୍ବ ଭାଗ୍ୟେ ଥିଲା ବନ୍ଧୁ ସଙ୍ଗେ ଭେଟ ହେଲା। ଖଣ୍ଟ ଦଗା ଦାର ମୁଖ କି ଚତୁର ପରଖି ରସିଲ ଭେଲା ଯେ କବି କାବ୍ୟ କୌଶଠୀ। କଷିଲେ ସବୁ ଜଣା ଯିବଟି, ବେଙ୍ଗି ପିତଲ କି ସୁନା କଟି, ନୀତି ନିକତି ତୁଲ ପାଲଟି, ଜବାବରେ ନ ପାରିବ ଉଠି ଯେ କବି କାବ୍ୟ କୌଶଠୀ। ସୁନାରୀ ହୋଇବ ମୁନା ପରଖିବ କାବ୍ୟ କପଟିରେ ଘଷି। ଏକା ମୂରତିରେ ନ ରଖିବା ନର ଚମ୍ପୁ ଗୀତ ଗାଇ ବସି ଯେ ମଲି ଫୁଲ ମହକେ। ମନ ଭମରା ତୋ ପାଖେ ପାଖେ, ଗୁଣୁ ଗୁଣୁ କରେ କି ଜମକେ, ରସ ପିଇବାକୁ ମନ ଢୁକେ, ବିକଛରାଜି ପଦାକୁ ଟାକେ ଯେ ମଲି ଫୁଲ ମହକେ। ବିକଛରାଜି ପଦାକୁ ଟାକେ ଯେ ମଲି ଫୁଲ ମହକେ। ଅଚିହ୍ନା ଭମରା ନୁହଁ ତୋରା ତୋରା ବନ୍ଦୀ ହୋଇବୁ କମଲେ। କିଆ କେତେ ଫୁଲ କଣ୍ଟା ବାଜିଯିବ, ଅଣ୍ଟା ନ ଉଠିବ ତିଲେ ଯେ ଯା ଯା କଲା ଭମରା। ବୃଥା ନୁହଁ ଫୁଲ ତୋରା ତୋରା, ସହଜରେ ପଡ଼ିଯିବୁ ଧରା, ତେବେ ଖାଇବୁ ଛେନା କାକରା ଲୋ ଯା ଯା କଲା ଭମରା। ବାଣିଜ୍ୟରେ ମଣି ଥିଲେ ଦେବୀ ଆଣି ସପ୍ତଭେଦ ମୋର ପାଖେ। କାହାକୁ ନ ଡରି ପ୍ରକାଶ ସତ୍ୟରେ ଉଚିତ ନୁହେଁ ବିମୁଖେ ଯେ ମନ ଭାବ ବିକାଶ। କିମ୍ପା ବନ୍ଧୁ ତ ପ୍ରାଣର ବଶ୍ୟ, କହ କି ହେଲା ଛଇଲା ଈଶ, ତୁମ ଅଙ୍ଗେ କେ ବୋଲିଲା ବିଷ, କିମ୍ପା ବସି କାନ୍ଦୁ ରସ ରସ ଲୋ ମନ ଭାବ ବିକାଶ। କିମ୍ପା ବସି କାନ୍ଦୁ ରସ ରସ ଲୋ ମନ ଭାବ ବିକାଶ। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଆମର ଇ କଳାହାଣ୍ଡି କଳାକାରରେ ଇ ପାଖେ ଅଛନ୍, ଆଉ ଏତେ ସୁନ୍ଦର ସୁନ୍ଦର ଗୀତ, ଆପଣ ହାଁ ଫାରିଦେଲେ ଗୀତଟା ଆସୁଛେ ବୋଇଲେ ଆମେ ମାନେ ସ୍ୱପ୍ନରେ ସୁଦ୍ଧା ଭାବି ନିଥି। ଆପଣକେ ଦେଖିଲେ ଆଉ ଗୀତକେ ଦେଖିଲେ ଅଗାଧ ମହିମା ଏ କଳାକାର ଗୋଟେ ଏଇଟା। ତ ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଆରୁ ମୋହଲ ବେଟା ଗୋଟେ ପାରજો। ଆଜ୍ଞା, ଆଜ୍ଞା, ମୋହଲ ବେଟା ବି। ହଁ, ନିହାତି। ତ ଆପଣ ତ ଯାହା ହେଲେ ବି ମାନେ ଆପଣ ଗୋଟେ ଯୋଗ୍ୟ ଏ, କଳାକାର ଭତ୍ତା ପାଇବାର ଯୋଗ୍ୟ ଏ ଆଉ ପାଇଛନ୍। ତ ଦର୍ଶକ ବନ୍ଧୁ ମାନକେ ଟିକେ ଯୋଉ ଆମର, ମାନେ ଏଇ ଜଙ୍ଗଲର ଯେନ୍ ମୋହଲ ମୁଲା ବେକ୍ସନ୍ ଟୋଲ ମୋହଲ ଚାହାର ସେଇ ପାଶେ ଗୋଟେ ଗୀତ ହଉ। ଏ ସୁର କାଲେ ରେ ହନୁମାନ ଭୋକ ପଡ଼ିଲା, ହନୁମାନ ଭୋକ ପଡ଼ିଲା। ଅଖିଆ ସାଲେ ମଦେ ମହକି ଆସିଲା। ହୟତ ହୟତ ମୋଲ କରେ ତାପତ ପାନି ଅସଲ ବିଦା ପଞ୍ଜରା ସଲ କରେ। ଗଞ୍ଜା ତଲକେ କୁକରା ଖେଲା ଧାନକେ, ସୁକେ ସୁକେ ନିନ୍ଦା କଲା ମୋର ପୁଡରା ହଲକେ। ବାଚି ଭାଡ଼ିର ପିଲ ପରୁଆ ଘୁରତେ ଘୁରୁଚି, ଚରାନି କି ପାନି ଶୂନେ ଉଡୁଛେ। ହୟତ ହୟତ ମଲ କରି, ହୟତ ହୟତ ମଲ କରି, ତପତ ପାନି ଅସଲ ବିଦା ପଞ୍ଜରା ଅସଲ କରି। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ବହୁତ ଖୁସି ଲାଗଲା ଆପଣଙ୍କର କଲାକେ ଶୁନଲୁ, ଆପଣକେ ଯେନ୍ଟା କି ଆମର ଦର୍ଶକ ବନ୍ଧୁ ମାନକେ ଶୁଣାଲେ ଏତେ ଗୀତ, ତ ବହୁତ ଖୁସି ଲାଗଲା ଯେନ୍ଟା କି ଲୁପ୍ତ ହେବା ଗୀତଟା ଶୁଣେଇଦେଲେ। ତ ବହୁତ ବହୁତ ଧନ୍ୟବାଦ ଆଜ୍ଞା, ଆପଣ ଯେନ୍ ଆମର କଳାକାର ମହକ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଯେନ୍ ଦୁଇ ପଦ କହେବା ସୁଯୋଗ ଦେଲେ, ଆପଣଙ୍କୁ ଅନେକ ଅନେକ ଧନ୍ୟବାଦ।